ଫୁଲ ଫୁଟି ଅଛି, ଉଠ ଚାଲ ଯିମା ଭେଣିଆ ତୁମେ ମୋର୍ ଗୁରୁ ଗୋସାଇଁ, ଫୁଲ ଫୁଟୁଛେ ପତର ନାହିଁ। ବଏଲେ ଶୁଣ ଶୁଣ ଗୁରୁ ଗୋସାଇଁ, ଫୁଲ ଫୁଟି ଅଛେ ପତର ନାହିଁ। ଗୁରୁ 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 ଗୋସାଇଁ, ଫୁଲ ଫୁଟିଛେ ପତର ନାହିଁ। କେନ୍ ଫୁଲରେ ପତର ନେଇନ, ସେ କଥା ବୁଝେଇ କରି କହମା। ଇଟା ଶରୀର ମତରେ ବୁଝେଇ କରି କହମା। ଏ ମା ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, କହୁଅଛି ମୋର ମାତା ଗର୍ଭ ଜ୍ଞାନ। ଆଗୋ ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, କହୁଅଛି ମୋର ମାତା ଗର୍ଭ ଜ୍ଞାନ। ନନୀ ହୋ ଛଅ ଭାଗ ରଜ କୁଜେ ଏକ ଭାଗ ବୀଜ, ପାଣି ପବନ ମିଶ୍ରଣ ବିରାଜ ଇ ତେଜ। ଆଗୋ ଦିନ ବାର ନକ୍ଷତ୍ର ଦେଖି ମାତା ହୁଅନ୍ତି ଗର୍ଭବାସ ଲୋ ନଣନ୍ଦେ, ହୁଅନ୍ତି ଯେ ଗର୍ଭବାସ। ନାନୀରା, ଆଗୋ ବିନ୍ଦୁ ଯେତେବେଳେ ଶୂନ୍ୟରେ ଥିଲା, ଆଗୋ ପବନ ସ୍ୱରୂପେ ବିରାଜୁଥିଲା, ଆଗୋ ଫୁଲ ମଧ୍ୟେ ବିନ୍ଦୁ ପଡ଼ିଲା ଯାଇ। ଏ ମା, କେନ୍ ଫୁଲ ନେ ପଡ଼ଲା? ଫୁଲ ବେଲେ ଅନେକ ପ୍ରକାର। ଏଟା ତ ଟଗର ଫୁଲ ସେ, ମଲି ଫୁଲ ସେ। ମାତା ପିତା ଯୁକ୍ତ କାଲେ, ହଁ। ବିଧି ଲେଖି ଦେଇଛନ୍ତି କପାଲେ। ମାତା ପିତା ଯେନ୍ ସମୟରେ ଯୁକ୍ତ କରସନ୍, ହଁ, ହଁ। ପିତାଙ୍କର ବ୍ରହ୍ମ ଆସିକରି ମାତାଙ୍କର ଗୁଟେ ପିଣ୍ଡ ଭିତରେ ଗୁଟେ ଫୁଲ ଥିସି। ହୟ ଗୋ। ଇ ପେଟ ଭିତରେ ଫୁଲ ଅଛେ। ଆମର ଭାଷାରେ ବାଚାଦାନୀ କହେସନ୍। ତ ପିତାଙ୍କର ବ୍ରହ୍ମ ଆସିକରି ମାତାଙ୍କର ଫୁଲ ଭିତରେ ପଡ଼ି ଯାଏସି। ଗୁରୁ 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 ଗୋସାଇଁ, ଫୁଲ ଫୁଟିଛେ ପତ୍ର ନାଇଁ। ମାର ଗର୍ଭ ଭିତରେ ଯେନ୍ ଫୁଲ ଥିସି, ହେଥିରେ ପତର ଥିସି ଭାଇ? ନାଇଁ ଗୋ। ତ ମାଙ୍କର ସେ ଫୁଲର କଥା ଆଜ୍ଞା ପଚାରେ। ହଁ, ହଁ। ଆଗୋ ବିନ୍ଦୁ ଯେତେବେଳେ ଶୂନ୍ୟରେ ଥିଲା, ପବନ ସ୍ୱରୂପେ ବିରାଜୁଥିଲା। ଆଗୋ ଫୁଲ ମଧ୍ୟେ ବିନ୍ଦୁ ପଡ଼ିଲା ଯାଇ ଗୋ, ତତ୍କ୍ଷଣେ ସେ ଫୁଲ ମୁଦ୍ରିତ ହୋଇ ଆଗୋ ଜୀବ ପରି ହେଲା 8 ଦିନରେ। ଆଗୋ ବୁଲିଲା ସେ ବିନ୍ଦୁ ଫୁଲ ମଧ୍ୟରେ। ଏ ମା 9 ଦିନ ଠାରୁ ଗୋ 7 ମାସ ଯାଏ ପିଣ୍ଡ ସିର୍ଜିନା ହୋଇଲା ମୋର ଗେଲେଇ। ମାତା ଗର୍ଭବାସ ନା। ନାନୀଲା। ତ 56 କୋଟି ଜୀବ, ହଁ। 52 କୋଟି ଭଣ୍ଡାର ଅଛନ୍ ଆମର ଏଇ କଲି ଯୁଗରେ। ହଏ ଗୋ। ହେଲେ ବ୍ରହ୍ମଦେବ ସବୁଠାରୁ ଦୁର୍ଲଭ ଜୀବନ ବନେଇଛନ୍ ମଣିଷ ଜନ୍ମ। ମଣିଷ ଜନ୍ମ। ଯେତେବେଲେ ବ୍ରହ୍ମା ମଣିଷମାନଙ୍କୁ ତିଆରି କଲେ, ହଏ। ସର୍ବପ୍ରଥମେ କେନ୍ ଜିନିଷଟାକେ ବନେଇଥିଲେ ଜାଣିଛ? କେନ୍ ଜିନିଷଟା ବନାଲେ? ଏନର ତେନର ମଝା ମଝି ଅଛେ ଯେ ପହେଲା ବଣକି ବନିଥିବା କେ ଭଲସେ। ସବେ ଲାଜ ନି। ଦେଖଉଛ କାଇଁ କରି? ନାଇଁ, ନାଇଁ, ତମେ ଧ୍ୟାନ ଦେଇକରି ଶୁଣୁଥ। ହଁ, ହଁ। ଆଗ ପ୍ରଥମେ ତାଲୁକା ହେଲା ନିର୍ମାଣ ଗୋ, ମହାଶୂନ୍ୟ ବୁଲାଇଲା ପୁଣ। ସର୍ବପ୍ରଥମେ ବ୍ରହ୍ମଦେବ ଏଇ ତାଲୁକାକେ ନିର୍ମାଣ କରି। ହଁ, ହଁ। ଆଗ ପ୍ରଥମେ ତାଲୁକା ହେଲା ନିର୍ମାଣ ଗୋ, ମହାଶୂନ୍ୟ ବୁଲାଇଲା ପୁଣ। ଆଗ 18 ଦିନରେ ଗୋ ଇ କପାଳ ହେଲା। ହେଲା। ଆଗ 27 ଦିନ ଇ କଣ୍ଠ ହୋଇଲା। ଆଗ 36 ଦିନରେ ଗୋ ଇ ମୋର ମୁଖ ନିର୍ମାଣ। ଇ ଶରୀର ନିର୍ମାଣ କହୁଛି ଶୁଣ, ଗେଲେଇ ଲୋ ନଣୀରେ ଶୁଣୁ ତାତୁ ବ୍ରହ୍ମ ଜ୍ଞାନ। ନନୀଲା, ଆଗ 45 ଦିନେ ଇ ନାସା ହୋଇଲା। ନାଂସା ଫେଲା। ତମକୁ କେନ୍ କାନେ ଶୁନସି ତୁମେ? ଏ ମା, ମୁଇଁ ଖେଇ କାନେ ଶୁନସି, ଦେବୀ କାନେ ଟିକେ। ମାର ଗର୍ଭରେ ଯେତେବେଲେ ଛୁଆ ବଢୁଥିସି, 45 ବେଲେ 1 ମାସ 15 ଦିନକେ 45 ଦିନ କୁହାଯାଏସି। ହଁ, ହଁ। 1 ମାସ 15 ଦିନ ଯେତେବେଲେ ଗର୍ଭ ଭିତରେ ଛୁଆକେ ହେଇଯାଏ, ହଏ ଗୋ। ଆମର ନାସା ବୋଇଲେ ଏଇ ଆମର ଦୁଇଟା ନାକ। ନାକ। ନାସା କହେସନ୍। ଇ ଦୁଇଟା ନାକ ବନିଥାଏ। ହଁ, ହଁ। ଆଗ 45 ଦିନେ ମୋର୍ ନାସା ହୋଇଲା। ଆଗ 54 ଦିନରେ ଗୋ ଇ କର୍ଣ୍ଣ ହୋଇଲା। ଆଗ 62 ଦିନରେ ଗୋ ଇ ଚକ୍ଷୁ ହୋଇଲା। ହୋଇଲା। ଏ ମା। ଚକ୍ଷୁ ବୋଇଲେ ବି ନାଇଁ ହୁଏ। ପିଆଜ କଟା ଚକ୍ଷୁ ସେ ହେଲା, କି ସେ ବଡ଼ ଚକ୍ଷୁ ସେ ହେଲା। ତମର ଥୁତ ନାଇଁ କରବେ। ଚକ୍ଷୁ କହୁଛେ ମୁଇଁ। ଚକ୍ଷୁ ବୋଇଲେ ସାହିତ୍ୟିକ ଭାଷାରେ ଚକ୍ଷୁ କହେସନ୍। ହଁ, ହଁ। ଚକ୍ଷୁ ବୋଲନ୍ତେ ନୟନ। ହଏ ଗୋ। ନୟନ ବୋଇଲେ ଆମର ଭାଷାରେ ଆଖି। 62 ଦିନ ଯେତେବେଲେ ଗର୍ଭ ଭିତରେ ପୁରି ଯାଏସି, ହଏ, ହଏ। ଆମର ଦୁଇଟା ଆଖି ବନି। ଆଖି ହେଲା ଗୋ। ଆଗୋ 62 ଦିନରେ ଗୋ ଇ ଚକ୍ଷୁ ହୋଇଲା। ଆହା। ଏ ମା 72 ଦିନରେ ଗୋ ଇ ହୃଦୟ କଲା। ଏ ମା ନାଭି 81 ଦିନେ ହୋଇଲା। ହଁ, ହଁ। ଆଗୋ 90 ଦିନରେ ଗୋ ଗୁହ୍ୟ ଦ୍ୱାର ହେଲା। ଏ ମା, 90 ଦିନରେ ଗୋ ଆମର ଲାଟ୍ରିନ୍ ବାଥରୁମ ବନଲା। କେନ୍ ଲାଟ୍ରିନ୍ ବାଥରୁମ? ଆମର ଘରଟା। ଛି, ଛି, ଛି। ଆମେ ଯେନ୍ତା କଲିଯୁଗେ ଘରଟେ ବନେଇଛୁ, ଇନେ ଆମକୁ ରହିବା ଲାଗି ଦେଇଛନ୍। ଦେଇଛନ୍। ବୋଇଲେ ଆନା ଜାନା କରବାର ଲାଗି ରାସ୍ତା ଛାଡ଼ିଛନ୍ କି ନି? ଗଲିର ଅଛେ। ହାୱା ପବନ ଯିବା ବୋଲି କରି ଝରକା ଛାଡ଼ିଛନ୍ କି ନି? ଝରକା ଫେର୍ ଛାଡ଼ା ହେଇଛେ। ଇଟା ମନକେ କଣା କହେସନ୍। ଯେନ୍ତା କଲିଯୁଗେ ଘର ବନାଲେ କଣା ଛାଡ଼ୁଛନ୍, ଭଗବାନ ମଣିଷ ଜନ୍ମକେ ଜନ୍ମ କଲା ମାତ୍ରକେ ଆମର ଦେହରେ, ଆମର ଶରୀରରେ 13ଟା କଣା ଛାଡ଼ି ଦେଇଛନ୍। ଓଏ ଗୋ। ଆମର ନିରୋଜ ଆଜ୍ଞା କଲାରେ ସମ୍ମାନ ରକ୍ଷା କରିକି ତିନି ଜଣଙ୍କୁ 50 ଟଙ୍କା ପ୍ରଦାନ କରିଛନ୍। କାଏଁ ଯେ ନାଇଁ ଲାଗବା, ଲଗାଇଲେ ତ ଲାଗବା ଗୋ। ହଁ, ସେମାନେ ହଁ, ଢୁକେ ନି ପାରବାର୍ ନା ତମେ ଆରୁ। କାଁ ବୋଇଲେ? ବୋଇଲେ 90 ଦିନରେ କାଁ ବୋଇଲ? ଶରୀର ମଧ୍ୟରେ ଯେନ୍ତା କଲିଯୁଗେ ଘର ବନାଲେ କଣା ଛାଣୁଛ ଆନା ଜାନା ହେବା ପାଇଁ, ହଁ। ଶରୀର ମଧ୍ୟରେ ଭଗବାନ ବ୍ରହ୍ମା 13ଟା କଣା ଛାଣି ଦେଇଛନ୍। ଏ ଗୋ, ଇ ଆମର ଭାଲୁ ବାହାଲିକେ ଡଣ୍ କରି ଯାଇଛ କି ଭକୁଆ ବନେଇଛ? ଆମକୁ ହଜାର ହଜାର ଟଙ୍କା ଦେଇକି ଡାକିଛନ୍। ହଁ। ୟୁଟ୍ୟୁବରେ ପହଲା ଦେଖିଥିଲେ, ହଁ। ଶାସ୍ତ୍ର କଥା ଯାହା ଯିବା, ଆଜି ପୁରାଣ ସହିତ ପ୍ରମାଣ ଦେଇକରି ସବୁ ଶାସ୍ତ୍ର କଥା ଆଲୋଚନା ହେବା। ଆଉ ମୁଇଁ କାଣା ଭକୁଆ ବନୁଛି? ତାର ବୁଆର ଦିନେ ମାନେର ଦିହରେ ଯଦି 13ଟା କଣା ଥିବା, ହଏ ଗୋ। ବୋଇଲେ ହେ ଭିତରେ ଖୁନ୍ ବାହାରି ନି, ଅଲପ ଛାଟ ଗୋଟେ ଝଟଲେ ଗଲେ ଯେ କେତେ ନା କେତେ ଖୁନ୍ ବାହାରି ଯାଉଛେ ଗୋ। ଆର୍ 13 ସେଟା ଜନ୍ମରୁ। କେନ୍ କେନ୍ଟା କଣା ପୁରାଣ ସହିତ ଦେଖେଇ, ଇ ସଭା ମଧ୍ୟରେ ମୁଇଁ ଦେଖେଇ ଦେଇ ପାରେ। ହଁ, ହଁ। ଏ, ଚାଲ, ତୋର ତି କଣା ଦେଖମୁ, ଚାଲ। ତୋକେ ଲାଜ ନି ଗାର୍ସନ ହେତୁ। ତମେ ଗନୁଥବନି। ହଁ। ଆଉ ତମେ ଶୁନୁଥ। ଶୁନୁଥା। ଜନ୍ମରୁ ଭଗବାନ ଆମକୁ ଦୁଇଟା ଆଖି ଦେଇଛନ୍। ହଏ ଗୋ। ଦୁଇଟା ଆଖି ହଉଛି ଦୁଇ କଣା। ହେଲା। ଦୁଇଟା ନାକ। ଚାର ହେଲା। ଦୁଇଟା କାନ। ଛଅ ହେଲା। ଦୁଇଟା ସ୍ତନ। ଆଠ ହେଲା। ଗୁହ୍ୟ ଦ୍ୱାର ଗୋଟେ, ମୂତ୍ର ଦ୍ୱାର ଗୋଟେ। 10 ହେଲା ଗୋ। ଶରୀର ମଧ୍ୟରେ ଏଇ ଲୋମରେ ଗୋଟେ କଣା ରହିଛି। 11 ହେଲା। ହଏ ଗୋ, ଇହାଦେ ଖରା ମାସେ ପ୍ରୋଗ୍ରାମ, ଏପ୍ରିଲ, ମେ, ଜୁନ ଆଡ଼େ ଦେଖବ କେନ୍ତା ଝାଲ ବାହାରିବା। ବୋହି ଯିବା। ହେ ପାଣିଆ ଅଂଶଟା ବାହାରବା ଯେ, ହେଟା ପାଣିଆ ଅଂଶଟା କେନୁ ବାହାରି ଆସେ? ଏ ପାଇପ୍ ମାନେ ଛୋଟ ଛୋଟ। ହେଟା ଶିରା ପ୍ରଶିରା କହେସନ୍। ଆରେ ଲୋମରେ ଗୋଟେ କଣା ରହେସି। ହଁ। 11ଟା ହେଲା। 11 ହେଲା। ଆମର ତୁଣ୍ଡ ଗୋଟେ। 12 ହେଲା। ଆର୍ ଶରୀର ମଧ୍ୟରେ ସର୍ବପ୍ରଥମେ, ହଁ, ଇ ତାଲୁକାରେ ଗୋଟେ କଣା ଦେଇଥିସନ୍। ଇ ତାଲୁକାରେ ଗୋଟେ କେନ୍ତା କରି କଣା ଥିବା? ହଏ ଗୋ, ମା ସିନା ଗର୍ଭବତୀ ହେଲେ ଭଲ୍ ଭଲଟା ଖାଇବା ଲାଗି ବାପା ମାନେ ଆନି ଦେସନ୍। ହଁ, ହଁ। ଯେ ଗର୍ଭ ଭିତରେ ଛୁଆଟା ଥିସି, ହଏ ଗୋ, ସେ କାଣା ଖାଇକରି ହେତେ ଦିନ ବଞ୍ଚିଥିସି? ଏ ମା, ଛୁଆ ଲୋକ କାଣା ଖାଇବା? ଚା କି ବିସ୍କୁଟ ଖାଇବା? ଭକିଲା। ମାତା ଯେଉଁ ଭୋଜନ କରେ ଆହାର, ହଁ, ଭକିଲା ଆହାର ତାଲୁକା ଦ୍ୱାର। ମା ଯେନ୍ ଖାଦ୍ୟ ଖାଉଥିବେ, ହଁ, ଗର୍ଭ ଭିତରେ ଛୁଆକେ ଇ ତାଲୁ ଆଡୁ ପ୍ରସବ ହଉ। ହେସି ଗୋ। ତେଣୁ କରିକି ଛୁଆ ଜନ୍ମ ହେଲା ସମୟରେ, ହଁ, ଇ ତାଲୁଟା ନେଇ ଜୁରି ଥାଏ ଏନ୍ତା ଲବ୍ ଲବ୍। ଏ ମା, ମୋରଟା ଜୁରଲା ନା କେ, ଦେଖି ଦେଖ ପୁତା। ତୁଇ ତ ବୁଢ଼ା ହେଲୁ ନା ରେ ଗାଡ଼ ସାର୍, ତୋରଟା କଇଲି ଅଛେ ତାଲକେ। ଆଗୋ 90 ଦିନରେ ଗୋ ଗୁହ୍ୟ ଦ୍ୱାର ହେଲା। ଏ ଗେଲେ ଇଲୋ ମୋର ନଣନ୍ଦେ ହୋ, ହେଲେ ଶୁଣ ରେ ନବ ଛଇଲା, ହେଲେ ଶୁଣ ରେ ନବ ଛଇଲା। जीता था जिसके लिए, जिसके लिए मरता था। बस तू ही वो लड़की है जिसे मैं प्यार करता था। ମାନବ ଜନ୍ମର ଅଧା ଶରୀରର କଥା ବୁଝେଇ କରି କହିଲି ନା? ହଁ, ହଁ। ଆଉ ଅଧା ଶରୀର କଥା ବୁଝେଇ କରି କହମା। ଆର୍ ଅଧା ଶରୀର। ଆଗୋ ଇ ହସ୍ତ ହେଲା ବିଶା 100 ଦିନରେ, ଆଗୋ 205 ଦିନେ ମୋର ହୋଇଲା ପାଦ। ଆଗୋ 210 ଦିନେ ଗୋ ଇ ହେଲା ଅଙ୍ଗୁଲି। ଆଗୋ 310 ଦିନେ ଇ ହେଲା କେ ନଖ। ଆଗୋ ଅମୂଲ୍ୟ ରତ୍ନ ନିଧିରେ ହୋଇଛି ଚିତ। ହଁ, ହଁ। ଅମୂଲ୍ୟ ରତ୍ନ ନିଧି ପୁରାଣରେ ପ୍ରମାଣ ଅଛି। ହଏ ଗୋ। ତ ଇ ଶରୀର ଜ୍ଞାନର କଥା। ଆଗୋ ଅମୂଲ୍ୟ ରତ୍ନ ନିଧିରେ ହୋଇଛି ଚିତ। ଆଗୋ ଲେଖେ ଦୀନବନ୍ଧୁ ମୂର୍ଖ ପାମ୍ବର। ହଏ, ହଏ। ଗେଲେ ଇଲୋ, ଗେଲେ ଇଲୋ, ଗେଲେ ଇଲୋ। ତାହା, ତାହା। ଗେଲେ ଇଲୋ, ଗେଲେ। ହେଲେ କୁଟେଲ ମୁଣ୍ଡା ଗୁରୁର ଘର କେଲେଇ ଲୋ, ହେଲେ କୁଟେଲ ମୁଣ୍ଡା ସେ ଗୁରୁର ଘର କେଲେଇ ଲୋ। ତମେ ତ ଯାହା କରୁଛ କରୁଛ, ତମର ଲାଗି ମୁଇଁ କଷ୍ଟ ପାଉଛେ, ଜାଣିଛ? ତାପରେ ଆମର ଦାଦା ଆଉ ଗୁଟେ ତାଙ୍କର 2 ନମ୍ବର ପ୍ରଶ୍ନ। ଇଟା ତ ତାଙ୍କର ପହେଲା ପ୍ରଶ୍ନ ହେଲା, ଗୁରୁ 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 ଗୋସାଇଁ, ଫୁଲ ଫୁଟିଛେ ପତ୍ର ନାଇଁ। ବୋଇଲେ ମାଙ୍କର ଗର୍ଭ ଭିତରେ ଯେନ୍ ଫୁଲ ଥିସି, ସେ ଫୁଲ ଭିତରେ ପତ୍ର ନାଇଁ ଥାଏ। ତ ଇଟା ସର୍ଟକଟ ହିସାବେ ମୁଇଁ ବୁଝାବାର ଥିଲା, ମା ଭଉଣୀ ସମସ୍ତେ ବସିଛନ୍, ତାଙ୍କୁ ସୁନ୍ଦର ଭାବରେ ବୁଝେଇ ଦେଇ କହିଦେଲ। ଆଗ ଇ ଦୂତିକା ବୋଇଲେ ଆହେ ମୋହନ, କହୁଅଛି ମୋର ଆଦ୍ୟ ଜନମ। ଜନମ। ଆଗ ଇ ଦୂତିକା ବୋଇଲେ ଆହେ ମୋହନ, କହୁଅଛି ମୋର ଆଦ୍ୟ ଜନମ। ଆଗ ଇ ସ୍ୱର୍ଣ୍ଣ ସୀତା ଅଟେ ମୋହର ନାମ ଗୋ, ଅଶ୍ଚଯଜ୍ଞରୁ ଜନମ। ଜନମ। ଆଗ ଇ ଦଶରଥ ସୁତ ଅଟେ ମୋର ଗିରସ୍ତ। ଆରେ ଏ ମୋର ଆଦ୍ୟ ଜନମ ଗୋ ମୋହନ, ଏ ମୋର ଆଦ୍ୟ ଜନମ। ଆଗ ଦୂତିକା ବୋଇଲେ ହେ ରଙ୍ଗାଧର, ବ୍ରଜପୁର ଅଟେ ମୋହର ଘର। ଟ୍ରେନ ଗାଡ଼ି ଭାଗଲା ଭଳିଆ କେନ୍ତା ଭାଗି ଯାଉଛ? ଏନ୍ତା ହେଲେ କରି ଚାଲସି। ଦୂତିକା ବୋଇଲେ, କାଁ ବୋଇଲ? ବ୍ରଜନଗର। ବ୍ରଜନଗର ତମର ଗାଁ ନା? ତ ବ୍ରଜନଗର କେନ ଥିଲା? ତମର ସେ ଘର ଭିତର ତରାତି ଥିଲା। କଥା ହଉଛି କେନ୍ତା? ଆମର ଘର ଭିତର ତରା। ବ୍ରଜନଗର ବୋଇଲେ ଗୋପପୁରର ଗାଁ, ପଡ଼ିଶା ଗାଁଟେ। ଗୋପପୁରର ଗାଁ, ତରାର ଗାଁ। ଓ, ଗୋପପୁରର ଗୁଟେ ଯେନ୍ତା କି କଟାପଡ଼ା। ପାଖେ ଯଦି, ହଁ, କଟାପଡ଼ା, ଭଏପଡ଼ା, ମାଝିପଡ଼ା, ପୁଞ୍ଜିପଡ଼ା ଯେନ୍ତା ନାଇଁ ଅଛନ୍? ହଁ, ହଁ। ହେନ୍ତା ଗୁଟେ ସାହି ପଡ଼ା। ଗୋପପୁରର ଗୁଟେ ସାହି ପଡ଼ିଶା ଗାଁ। ହଁ। ଆଗ ଇ ଦୂତିକା ବୋଇଲେ ହେ ରଙ୍ଗାଧର, ବ୍ରଜପୁର ଅଟେ ମୋହର ଘର। ଆଗ ଇ ସୁରେଶନ ପିତା, ଗନ୍ଧର୍ବୀ ମୋ ମାତା। ଏ ମାଇ, ତୋର ମା ଗନ୍ଧରୀ? ଗନ୍ଧରୀ ନି ସେ, ସୁରେଶନ ପିତା, ଗନ୍ଧର୍ବୀ ମୋ ମାତା। ଆରେ ମୋ ନାମ ଅଟେ ଦୂତିକା ଚିରିପତି, ନୀଳସେନ ମୋର ପତି। ଆଗ ଇ ଦକ୍ଷିଣ ମରିତି କରିଥିଲ ପ୍ରୀତି ଆକାଶ ବୃନ୍ଦାବନରେ। ଆଗ ଇ ଦୁଇଟି ସନ୍ତାନ ହୋଇଛି ଜନମ। ଆର୍ ଉଦ୍ଧବ ଯେ କଲ୍ୟାଣ ନନ୍ଦର ମତେ ହେଲା ଦୁଇଟା ପିଲା। ଆଗୋ ଯଦି ତୁମ ମନେ ପରତେ ନାହିଁ, ଗୁପ୍ତ ଭାଗବତ ଦେଖିବ ଯାଇ, 11 ଅଧ୍ୟାୟ 72 ପୃଷ୍ଠା। ଆଗୋ ଏ ପଦ ଖୋଜିଲେ ପାଇବ ସେଠାରେ। ଇ ଦୈତାରୀ ହେଲେ ଜୟଦେବଙ୍କ ତିଆରି। ତ ଇଟା ତମର ଆଦ୍ୟ ଜନ୍ମ ସହିତ ତମର ଜନ୍ମ ବିବରଣୀ, ତମର ପିଲା ଛୁଆର ନାଁ, ସ୍ୱାମୀ ନାଁ, ସବକର ନାଁ କହିଲେ। ଗୁଟେ ଗୁଟେ କରି କେତେ କହେସି, ହେଥିର୍ ଲାଗି ସବୁ ଲଟକେ କରି କହିଲେ। ତାହେଲେ ସଜନୀ ଗୋ, ସଜନୀ ରେ। ବିଦୁ ବଦନୀ ରାଧା ଲାଗି ହୋ। ସଜନୀ ରେ, ବିଦୁ ବଦନୀ ରାଧା ଲାଗି ନୋ। ଝୁଲି ପରାନ ଯାସି ନ ଗୋ। ସଜନୀ ରେ, ବିଦୁ ବଦନୀ ରାଧା ଲାଗି। ଯାଅ ମୋର୍ କଥା ମାନି ଆନ ଦୂତୀ ସଜନୀ, କହିବୁ ମାଇକେ ମୋର୍ କୁଞ୍ଜ ବନେ ସଜନୀ। ଯାଅ ମୋର୍ କଥା ମାନି ଆନ ଦୂତୀ ସଜନୀ, କହିବୁ ମାଇକେ ମୋର୍ କୁଞ୍ଜ ବନେ ସଜନୀ। ତାର ବିନେ ଝୁଲି ମଲିନ ଗୋ ସଜନୀ ରେ, ବିଦୁ ବଦନୀ ରାଧା ଲାଗିନ। ଆହା ଦେ ବରଜବାଲି, କରୁଛି ମୁଁ ତୋତେ ଅଳି। ଆହାରେ ବରଜବାଲି, କରୁଛି ମୁଁ ତୋତେ ଅଳି। ରାଧାଙ୍କୁ ପ୍ରୀତି ଥରେ, ରାଧାଙ୍କୁ ପ୍ରୀତି ଥରେ କରାବହନ ଗୋ ସଜନୀ ରେ, ବିଦୁ ବଦନୀ ରାଧା ଲାଗିନ। କରୁଛେ ତୋତେ ବିନତି, ଯାଅ ଦୂତୀ ରାଧା କତି। କରୁଛେ ତୋତେ ବିନତି। ଏ ବିନତି କାଁ କରୁଛେ? କେତେବେଲେ ସାଉଣ୍ଡ ବାହାରି ଗଲେ କେନ୍ତା? ହେ ବିନତି ନି ବଲବା ସଖା, ବିନତିର ଅର୍ଥ ହେଲା ନିବେଦନ କରୁଛେ, କରପତ୍ର ଯୋଡ଼ି କରି ମୋର୍ ରାଧା ମାଇକେ ଆନିଦିଅ ବୋଲି। ନିବେଦନ କରୁଛୁ ମତେ। ହେ ବା। କରୁଛେ ତୋତେ ବିନତି, ଯାଅ ଦୂତୀ ରାଧା କତି। କହଇ ଅର୍ଜୁନ କୁମାର, କହଇ ଅର୍ଜୁନ କୁମାର, ତଖନ ମୋର୍ ମାଇ କେନ୍ ଦେବ ଜ। ମାମୁ ଗୋ, ଇ କେନ୍ତା କରବାର୍ ପଡ଼ବା ଇତାକେ? ଏ ମା, ଯଦି ଖୁବ୍ ସିରିୟସ୍ ହେଇଯାଉଛେ ବେଲେ, ଇ ଜଡ଼ିବୁଟି ଗୁଟେ ପିନ୍ଧେଇ ଦେ। ଶ୍ୟାମ ନାଗର ହେ। ଆହା, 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 ଆହା। ଏ ବେଶ ହୋଇବ ନାହିଁ। ଶ୍ୟାମ ନାଗର ହେ, ଏ ବେଶ ହୋଇବ ନାହିଁ। ଏ ବେଶ ହୋଇଲେ ପାଷାଣ ତରଳେ, ଏ ବେଶ ହୋଇଲେ ପାଷାଣ ତରଳେ, ଯୁବତୀ ବଞ୍ଚିବେ ନାହିଁ। ଶ୍ୟାମ ନାଗର ହେ, ଏ ବେଶ ହୋଇବ ନାହିଁ। ଶ୍ୟାମ ନାଗର ହେ, ଏ ବେଶ ହୋଇବ ନାହିଁ। ଉଭା ହୋଇଥିବ କଦମ୍ବ ମୂଳରେ ନଟବର ବେଶ ହୋଇ। ଉଭା ହୋଇଥିବ କଦମ୍ବର ମୂଲେ ନଟବର ବେଶ ହୋଇ। ଧରିଥିବ ଯେବେ ମୋହନ ମୁରଲୀ, ଧରିଥିବ ଯେବେ ମୋହନ ମୁରଲୀ, ଅଧରେ ଚୁମ୍ବିବ ନାହିଁ। ଶ୍ୟାମ ନାଗର ହେ, ଏ ବେଶ ହୋଇବ ନାହିଁ। ଶ୍ୟାମ ନାଗର ହେ, ଏ ବେଶ ହୋଇବ ନାହିଁ। ପିନ୍ଧିଥିବ ଯେବେ ପୀତାମ୍ବର ପାଟ, ଭୂମିରେ ଲୋଟିବ ନାହିଁ। ପିନ୍ଧିଥିବ ଯେବେ ପୀତାମ୍ବର ପାଟ, ଭୂମିରେ ଲୋଟିବ ନାହିଁ। ହସୁଥିବ ଯେବେ ମୃଦୁ ମୃଦୁ। ଯ, ହେନ୍ତା ହେଲେ ନାଇଁ ମାନଲୁ ବେଲେ ସିଧା ଯ। ନାଇଁ କାଏଁ? ସଜନୀ ଗୋ, ଯ ଧନ, ଅତି ଶୀଘ୍ର ଯାଇକି ଯେ ଗୁଟେ କଥା ହେ। ମତେ କିଛି କିଛି ଦବ ବୋଇଲେ ତ ବାବୁ। ତମେ ଜାଣା ବୋଲବ ସେଟା ଦେମି ଗୋ ଧନ। ଚଲୋ, ଠିକ୍ ଅଛି। ଦେଖ ରେ ବୁଆ, ଦବୁ ଦେ। ଦେବୁ। ନାଇଁ, ଜବାବ କରିଛେ ଦବା। ଦବା। ହେଇ କେଡ଼େ ବଡ଼ ଲନ୍ଦ ଫନ୍ଦିଆ ଲୋକ ଯେ ହେ, ତାର କଥା ଥି ଜାନସି। ନାଇଁ, ନାଇଁ, ମୋର ତ ସତ୍ ଜବାବ କରିଛେ। ୟା ଦେଖ। ଆମର ଇ ଆଜ୍ଞା ଘର। ହଁ। ସ୍ପଟିଂ ନେ ପିନ୍ଧିଛନ୍। ହଁ, ହଁ। ଇ ଆଜ୍ଞା ଘର ମେଢ଼ି ଦି ପଟ ବଜାର କେ ନେସି ବଏଲା ଆର୍ ବିକି କରି ଖେଇ ଦେଲା, 8 ଅନା ଗୋଟେ ଦେଲା। ନେ ଦି। ପଇସା ଦେଇଛେ ଆଜ୍ଞା। ଗଞ୍ଜିଆ କାମ ବି କରସି କେଁ? ଡରେଇ ଦେଲା, ମୁଇଁ ବର୍ଷାଇ ମରାରେ, ଏ ବିଚରା ସୁଧାର ଲୋକ ବୋଲେ ଶୁନ ଛାଡ଼ି ଦେଲା। ଚାଲ ଯିବ ଦବା ହେ କଥା ନେସି। ପଚରେ ଦେଖ। ଦେଖ ରେ ବୁଆ, ଦବୁ ଦେଖ। ଦବା ଗୋ ଠଙ୍କା ଲାନା। ଦେଖ ତ ଦବାଇ କେନ୍ତା ଯେ। ଚାଲ ଯିମା ରାଧାର ଘର କେ। ଏ ମା, ମୋର କେ କାମ ପୁତା? ମତେ ସାଙ୍ଗ ଦେ, ତୋର କାଁ କାମ? ଯେ ମୁଇଁ ଫୋକଟ ସାଙ୍ଗ ନି ଦିଏ। ମା, ତୋତେ ସେ କାଣା ଦେମି ଗୋ? ପଇସା ପତର କଥାବାର୍ତ୍ତା ହେଇଛୁ କି ନି? ହଁ, ଫକଟ ଥି ପଲେଇ ଯିମି, ପଇସା ପତର କେନ୍ତା ନାଇଁ ପଟାମି? କେତେକେ ପଟେଇଛୁ? 3500। ଯେ ହେଟା ପୋଷାବା ଗୋ? ନାଇଁ ପୋଷା ହେ ବୋଲସି, 5-10 ମିନିଟ ଲାଗବା, ପୋଷାବା। ଯଦି 3500 କେ ପଟେଇଛୁ ବୋଇଲେ, ହଁ। ହେ ଭିତରୁ ମତେ କେତେ ଟଙ୍କା ଦେବୁ? ଟଙ୍କା 250 ଦେମି ରେ ବୁଆ। 250? 250 ଗୋ। ଓଏ ରେ ବେଡ଼ି, ଘରନୁ ନେ ବାହାରସି କେଁ? ହଁ। ଯେନ୍ ଗାଁ କେ ଡଣ୍ କରି ଯାଏସୁଁ ଯେ କମ୍ ସେ କମ୍ 400-500 ମୁଇଁ ୟୁଁ ଫୁକସି। ଏ ରେ ରେ, ତାର ସୁଖେ ଏନ୍ତା ଘିଚି କରି ଫୁକି ଦଉଛେ ନା ପର ପର। ବୋଇଲେ ଏନ୍ତି ଖର୍ଚ୍ଚା କରସି। ଘିଚି କରି 500 ଫୁକି ଦଉଛେ ପରେ। 400-500 ଏନ୍ତି ମୁଇଁ ଫୁକସି ୟୁଁ। ଚାଲ ସେ କଥାବାର୍ତ୍ତା, ଟଙ୍କା 20ଟା ବଢ଼ାମି ଚାଲ। ହଁ, ଚାଲ ଯୋଉ ପଛେ। ହଁ। 20 ଟଙ୍କା ବଢ଼ାବୁ ଦେଖ। ଆଜ୍ଞା, ଇଟା ହେଲେ କ୍ୟା ଖରାପ କଥା କହୁଛୁ, କ୍ୟା ଖରାପ ଗୀତ ମାନେ କହୁଛୁ, ଆପଣ ମାନକେ ଭଲ ନାଇଁ ଲାଗବା। ଆଜ୍ଞା, ଆମେ ଯେନ୍ଟା ଶିଖିଛୁ ପ୍ରଭୁ, ହେଟା ତ କହୁଛୁ। ଆଜ୍ଞା, ଓଡ଼ିଶୀ କହୁଛୁ, ଛାନ୍ଦ କହୁଛୁ, ଖରାପ ତ ସମ୍ବଲପୁରୀ ତ ନାଇଁ ଗାବାର ଆଜ୍ଞା। ଆର୍ କ୍ୟା ସେ ଆପଣ ମାନକେ 20 ଭଳିଆ ଲାଗୁଛେ? କଳାକାର କେ ଏନ୍ତି ଟୋକି ଦବ ବେଲେ ଜୋଶଟା କମି ଯାଏସି। ଇମା ଇ ତହୁଁ ଦୂତିକା ସତ୍ପରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ।